ନମସ୍କାର, ଆମର କୁକିଂ ଚ୍ୟାନେଲ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଆଲୁ ମେଥିର ରେସିପି। ବହୁତ ହି ଟେଷ୍ଟି ରେଡି ହେବା। ଆପଣମାନେ ଗରମ ଗରମ ପରଠା, ରୁଟି, ଭାତ ସାଙ୍ଗେ ବି ଟ୍ରାଏ କରିପାରବେ ଆଲୁ ମେଥିର ରେସିପି। ଆପଣମାନେ ଭିଡିଓକେ ଫୁଲ୍ ୱାଚ୍ କରୁନ୍। ଇ ପ୍ରୋସେସରେ ଆପଣମାନେ ନିହାତି ଭାବରେ ଥରେ ଟ୍ରାଏ କରୁନ୍ ଆଉ ଗରମ ଗରମ ପରଠା, ରୁଟି, ଭାତ ସାଙ୍ଗେ ଏନ୍ଜୟ କରିପାରବେ। ବହୁତ ହି ବଢ଼ିଆ ଲାଗବା। ଆଶା କରୁଛେଁ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଇବା। ଟିକେ ବି ଯଦି ରେସିପି ପସନ୍ଦ ଆଇଲେ ଲାଇକ୍ ତ ଗୋଟେ ନିହାତି କରିବେ, ଆଉ ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବି ବିଲକୁଲ ନାଇଁ ଭୁଲବେ। ତ ଚାଲୁନ୍, ଡେରି ନାଇଁ କରିକି ଆମେ ଆଲୁ ମେଥିର ରେସିପି ଆରମ୍ଭ କର୍ମା। ତ ଇନେ ମୁଇଁ ନେଇଯାଇଛେଁ ମେଥି ଶାଗ ନେଇଯାଇଛେଁ, ଦେଖିପାରୁଥିବେ। ମେଥି ଶାଗକେ ଫାର୍ଷ୍ଟ ମୁଇଁ ବହୁତ ଭଲ୍ ଭାବରେ ବାଛି ଦେଇଛେଁ। ବାଛି ଦେଇ ସାରଲା ପରେ ମୁଇଁ ମେଥି ଶାଗକେ ଧୁଇ ଦେଇଥିଲି। ବହୁତ ଭଲ୍ ଭାବରେ ଧୁଇକି ୟୁଜ୍ କରବେ। ତ ଇନେ ଦେଖିପାରୁଥିବେ, ମେଥି ଶାଗ ବି ଭଲ୍ କରି ମୁଇଁ ଧୁଇକି ଇନେ ୟୁଜ୍ କରୁଛେଁ। ତା ସାଙ୍ଗେ ନେଇଯାଇଛେଁ ଆଲୁ, ଆଲୁର ତାର ଚୋପା ବାହାର କରି ଦେଇଛେଁ, ଦେଖିପାରୁଥିବେ। ତ ଚାଲୁନ୍, ଏବେ ମୁଇଁ ଆଲୁ ଆଉ ମେଥି ଶାଗକେ ମୁଇଁ କାଟିକି ନେଇକି ଆସୁଛେଁ। ମେଥି ଶାଗ ଆଲୁକେ ମୁଇଁ କାଟିକି ନେଇକି ଆସିଛେଁ। ମେଥି ଶାଗ କେନ୍ତା ମୁଇଁ ଛୋଟ ଛୋଟ କରିକି କାଟିକି ନେଇକି ଆସିଛେଁ। ଆଲୁର ତାର ଚୋପା ବାହାର କରି ଦେଇଥିଲି, ଆପଣମାନକେ ଆଗରୁ ମୁଇଁ କହିଦେଇଛେଁ। ଚୋପା ବାହାର କରି ସାରଲା ପରେ ଏନ୍ତା ଛୋଟ ଛୋଟ ପିସେସରେ ମୁଇଁ କାଟିକି ୟୁଜ୍ କରୁଛେଁ। ତ ଚାଲୁନ୍, ମେଥି ଶାଗ ଆଲୁ କଟା ରେଡି ହେଇଯାଇଛେ, ଇତାକେ ଆମେ ସାଇଡ୍ କରିକି ରଖିଦମା। ଆଉ ଆମେ ଯିମା ଗ୍ୟାସ୍ ସାଇଡ୍କେ। ଗ୍ୟାସ୍ର ଫ୍ଲେମ୍ ଅନ୍ କରିକି ମିଡିୟମ୍ ଫ୍ଲେମ୍ରେ ମୁଇଁ ରଖିଦେଇଛେଁ। କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇ ହାଲକାରେ ଗରମ ହେଇଗଲା ପରେ ଆମେ ଇନେ ତେଲ୍ ଆଡ଼୍ କରିଦେମା। ତେଲ୍ରେ ଇନେ ମୁଇଁ ରିଫାଇନ୍ ତେଲ୍ ଆଡ଼୍ କରିଦଉଛେଁ। ଆପଣମାନେ ଚାହିଁଲେ ସୋରିଷ ତେଲ୍ ବି ୟୁଜ୍ କରିପାରବେ। ତେଲ୍ ଗରମ ହେଇ ଆସଲା ପରେ ଇନେ ଗୋଟେ ଛୋଟ ଚାମଚ ଇନେ ମୁଇଁ ଜିରା ଆଡ଼୍ କରିଦଉଛେଁ। ଜିରା ଆଡ଼୍ କରି ସାରଲା ପରେ ଆମେ କିଛି ସେକେଣ୍ଡ ଭାଜିଦେମା। ଆଉ ଇନେ ଦେଖିପାରୁଥିବେ, ଜିରା ହାଲକାରେ ଫୁଟି ଆସିଛେ ଆଉ ଭାଜି ବି ହେଇଯାଇଛେ ଭଲ୍ ଭାବରେ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଆଡ଼୍ କରିଦଉଛେଁ ରସୁଣ କଟା ଆଉ ଲଙ୍କା କଟା। ଆଉ ଇନେ ଦେଖିପାରୁଥିବେ, ରସୁଣ ଲଙ୍କାକେ ମୁଇଁ ଏନ୍ତା କାଟିକି ୟୁଜ୍ କରୁଛେଁ। ରସୁଣ ଲଙ୍କା ଆଡ଼୍ କରି ସାରଲା ପରେ ଆମେ 20 ସେକେଣ୍ଡ ପାଖାପାଖି ଆମେ ଭାଜିଦେମା, ବିଲକୁଲ ବି ବେଶୀ ମିନିଟ୍ ନାଇଁ ଭାଜବେ। ଆଉ ଇନେ ଆଡ଼୍ କରିଦଉଛେଁ ମୁଇଁ ପିଆଜ କଟା। ତ ଦେଖିପାରୁଥିବେ, ପିଆଜ ଗୋଟେ ବଡ଼ ସାଇଜ୍ର ପିଆଜ ନେଇଯାଇଥିଲି, ତାକେ ଏନ୍ତା ସ୍ଲାଇସ୍ରେ ମୁଇଁ କାଟିକି ୟୁଜ୍ କରୁଛେଁ। ଆପଣମାନେ ଚାହିଁଲେ ଛୋଟ ଛୋଟ ଚପ୍ କରିକି ବି ୟୁଜ୍ କରିପାରବେ। ପିଆଜ ଆଡ଼୍ କରି ସାରଲା ପରେ ଆମେ 1 ମିନିଟ୍ ପାଖାପାଖି ଭାଜିଦେମା, ବିଲକୁଲ ବି ବେଶୀ ସମୟ ନାଇଁ ଭାଜବେ। ଏଇ ରେସିପି ଲାଗି ଆମେ ଆଳୁ ବି ୟୁଜ୍ କରୁଛେ, ତ ପିଆଜ, ରସୁଣ, କଞ୍ଚା ଲଙ୍କା ସହିତ ଆମେ ଆଳୁ ବି ଆଡ଼୍ କରିଦେମା ଆଉ ଭାଜିଦେମା। ତ ଚାଲୁନ୍, ପିଆଜ ହାଲକାରେ ଭାଜି ହେଇ ସାରଲା ପରେ ମୁଇଁ ଏଇ ପଏଣ୍ଟରେ ଆଡ଼୍ କରିଦଉଛେଁ କଟା ଆଳୁ। ଆଳୁ ସବୁ ଆଡ଼୍ କରି ସାରଲା ପରେ ଆମେ 2 ମିନିଟ୍ ପାଖାପାଖି ମିଡିୟମ୍ ଫ୍ଲେମ୍ରେ ଭାଜିଦେମା। ମଝି ମଝିରେ ଆପଣମାନେ ମିକ୍ସ କରି ଦଉଥିବେ। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଦେଖିପାରୁଥିବେ, 2 ମିନିଟ୍ ପାଖାପାଖି ହେଇଯାଇଛେ। ଆଲୁ ସବୁ ଭଲ୍ ଭାବରେ ଭାଜି ହେଇଯାଇଛେ, ହାଲକାରେ ସଫ୍ଟ ହେଇଯାଇଛେ। ଇ ପଏଣ୍ଟରେ ମୁଇଁ ଫ୍ଲେମ୍କେ ଲୋ ଫ୍ଲେମ୍ରେ ରଖି ଦଉଛେଁ। ଫ୍ଲେମ୍କେ ଆମେ ଲୋ ଫ୍ଲେମ୍ରେ ରଖିକି ଇନେ ଆଡ଼୍ କରିଦେମା ଟମାଟୋ। ଇନେ ମୁଇଁ ଦୁଇଟା ମିଡିୟମ୍ ସାଇଜ୍ର ଟମାଟୋ ନେଇଯାଇଥିଲି, ତାକେ ମୁଇଁ ଗ୍ରେଟ୍ କରିକି ୟୁଜ୍ କରୁଛେଁ। ଆପଣମାନେ ଚାହିଁଲେ ଗ୍ରାଇଣ୍ଡ କରିକି ବି ୟୁଜ୍ କରିପାରବେ। ତ ଟମାଟୋ ଗ୍ରେଟ୍ କରିଥିଲି, ତାକେ ମୁଇଁ ଆଡ଼୍ କରିଦଉଛେଁ। ଆଡ଼୍ କରି ସାରଲା ପରେ ଇନେ ଆମେ ବେସିକ୍ ମସଲା ସବୁ ଆଡ଼୍ କରିଦେମା। ବିଲକୁଲ ବି ଏ ରେସିପି ଲାଗି ବେଶୀ ମସଲା ଆମେ ୟୁଜ୍ ନାଇଁ କର୍ମା। ତ ଇନେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଆଡ଼୍ କରିଦଉଛେଁ। ହଳଦୀ ପାଉଡର ହାଫ୍ ଚାମଚ ଆଡ଼୍ କରିଦଉଛେଁ। ତାର ସାଙ୍ଗେ ରେଡ୍ ଚିଲି ପାଉଡର ନେଇଯାଇଛେଁ, କଶ୍ମୀରୀ ରେଡ୍ ଚିଲି ପାଉଡର। ଯଦି ରାଗ ପସନ୍ଦ ତାହେଲେ ଆପଣମାନେ ରେଡ୍ ଚିଲି ବି ଆଡ଼୍ କରିପାରବେ। ଧନିଆ ପାଉଡର ଗୋଟେ ଛୋଟ ଚାମଚ। ତା ସାଙ୍ଗେ ଇନେ ଆଡ଼୍ କରିଦଉଛେଁ ଜିରା ପାଉଡର ଗୋଟେ ଛୋଟ ଚାମଚ। ତ ଚାଲୁନ୍, ଏତିକି ମସଲା ଦେଇ ସାରଲା ପରେ ଆମେ ଭଲ୍ କରି ମିଶେଇ ଦେମା। ଲୋ ଫ୍ଲେମ୍ରେ ମୁଇଁ ଇନେ ରଖିଦେଇଛେଁ। ମିଶେଇ ଦେଇ ସାରଲା ପରେ ଇନେ ମୁଇଁ ପାଏନ୍ ଆଡ଼୍ କରିଦଉଛେଁ 3 ଚାମଚ ପାଖାପାଖି। ପାଏନ୍ ଆଡ଼୍ କରି ସାରଲା ପରେ ଆମେ ସବୁ ଜିନିଷ୍କେ ଭଲ୍ କରି ମିଶେଇ ଦେମା, ଯେନ୍ତା କି ଆଲୁ ମସଲା ସବୁ ଭଲ୍ କରି ଭାଜି ହେଇଯିବା। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, କଭର କରିକି ମୁଇଁ କୁକ୍ ହେବାର୍ ଲାଗି ଛାଡ଼ି ଦେଇଥିଲି। ଆଲୁ ମସଲା ସାଙ୍ଗେ ପୁରା ବହୁତ ଭଲ୍ ଭାବରେ କୁକ୍ ହେଇଯାଇଛେ। ଦେଖିପାରୁଥିବେ ଆପଣମାନେ, ବହୁତ ହି ବଢ଼ିଆ ଦେଖାଯାଉଛେ। ତ ଚାଲୁନ୍, ଏବେ ମୁଇଁ ଇ ପଏଣ୍ଟରେ ଲୋ ଟୁ ମିଡିୟମ୍ ମଝିରେ ରଖି ଦଉଛେଁ ଫ୍ଲେମ୍କେ, ଆଉ ଏବେ ଆମେ ମେଥି ଶାଗ କଟା ଆଡ଼୍ କରିଦେମା। ମେଥି ଶାଗ ସବୁ ଆଡ଼୍ କରି ସାରଲା ପରେ ଆଉ ଥରେ ଆମେ ସବୁ ଜିନିଷ୍କେ ଭଲ୍ କରି ମିଶେଇ ଦେମା। ଦେଖିପାରୁଥିବେ, ଇନେ ମୁଇଁ ସବୁ ଜିନିଷ୍ ବହୁତ ଭଲ୍ ଭାବରେ ମିଶେଇ ଦଉଛେଁ। ମିଶେଇ ଦେଇ ସାରଲା ପରେ ଆମେ 1 ମିନିଟ୍ ପାଖାପାଖି ଲୋ ଫ୍ଲେମ୍ରେ କଭର କରିକି କୁକ୍ ହେବାର୍ ଲାଗି ଛାଡ଼ିଦେମା। ଇନେ ମୁଇଁ କଭର ଖୋଲିକି ଆପଣମାନକେ ଦେଖେଇ ଦଉଛେଁ, 1ରୁ 2 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ୍ ଭାବରେ ସଫ୍ଟ ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଆଡ଼୍ କରିଦଉଛେଁ, ଛୋଟ ଗିନାରେ ଗୋଟେ ଗିନା ପାଖାପାଖି ମୁଇଁ ପାଏନ୍ ଆଡ଼୍ କରିଦଉଛେଁ। ପାଏନ୍ ଦେଇ ସାରଲା ପରେ ଆଉ ଥରେ ଆମେ ସବୁ ଜିନିଷ୍କେ ଭଲ୍ କରି ମିଶେଇ ଦେମା। ଆଉ ଯଦି ଆପଣମାନେ ଟେଷ୍ଟ କରବେ ଇ ପଏଣ୍ଟରେ, ଯଦି ନୁନ୍ ଟିକେ କମ୍ ଲାଗୁଛେ ତାହେଲେ ଆଡ଼୍ କରିପାରବେ। ସବୁ ଜିନିଷ୍ ମିଶେଇ ଦେଇ ସାରଲା ପରେ ମିଡିୟମ୍ ଫ୍ଲେମ୍ରେ ରଖିକି କଭର କରିକି ଆମେ 4ରୁ 5 ମିନିଟ୍ ପାଖାପାଖି କୁକ୍ ହେବାର୍ ଲାଗି ଛାଡ଼ିଦେମା। ଇନେ ମୁଇଁ ଆପଣମାନକେ ଆଉ ଥରେ କଭର ଖୋଲିକି ଦେଖେଇ ଦଉଛେଁ। ଆଲୁ ମେଥି ତରକାରୀ ରେଡି ହେଇଯାଇଛେ, ବହୁତ ହି ଟେଷ୍ଟି ରେଡି ହେଇଛେ। ଦେଖିପାରୁଥିବେ ଆପଣମାନେ, ଦେଖିକି ଜାଣିପାରୁଥିବେ। 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ ଆଉ ସବୁ ଜିନିଷ୍ ବହୁତ ଭଲ ଭାବରେ କୁକ୍ ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଫ୍ଲେମ୍ ଅଫ୍ କରିଦଉଛେ ଆଉ ଆପଣମାନକେ ଏଇନେ ମୁଇଁ ଦେଖେଇ ଦଉଛେ। ଟେଷ୍ଟି ଟେଷ୍ଟି ଆଲୁ ମେଥିର ରେସିପି ରେଡି ହେଇଯାଇଛେ। ଆପଣମାନେ ଗରମା ଗରମ ରୁଟି, ପରଠା, ଭାତ ସଙ୍ଗେ ଏନ୍ଜୟ କରିପାରବେ। ଆଉ ଆପଣମାନେ ଏ ପ୍ରୋସେସରେ ଥରେ ଟ୍ରାଏ କରୁନ୍, ବହୁତ ହି ଇଜି ପ୍ରୋସେସରେ ମୁଇଁ ଆପଣମାନଙ୍କର ସଙ୍ଗେ ସେୟାର କରିଛେଁ। ଚାଲୁନ୍, ଆପଣମାନେ ଭିଡିଓକେ ଫୁଲ୍ ୱାଚ୍ କରିଥିବାରୁ ମୁଇଁ ଆପଣମାନକେ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆଜିର ରେସିପି ଯଦି ଆପଣମାନକେ ଟିକେ ବି ପସନ୍ଦ ହେଇଥିଲେ ଲାଇକ୍ ଗୋଟେ ନିହାତି କରବେ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି ଟେଷ୍ଟି ନୂଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.